ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ମୋର୍ ଭଏସ୍ ଟିକେ ଆଜି ବସି ଯାଇଛେ, ଫେର୍ ବି ମୁଇଁ ଭଏସ୍ ଓଭର୍ କରୁଛେଁ। କାଁ ହେଲା ଯେ ବେଲେ ଇନ ଗୀତ ଯଦି ଦେଇଦେମି ବେଲେ, ଗୀତ ବେଲେ ଇନ ରିଏଲ୍ ସାଉଣ୍ଡ ଦେଇଦେମି ବେଲେ ଯେନ୍ ଗୀତ ମାନେ ବାଜୁଛେ, ସେଥିରେ କପିରାଇଟ୍ ଆସିଯିବା। ସେଥିର୍ଲାଗି ମୁଇଁ ଭଏସ୍ ଓଭର୍ କରିଦେଉଛେଁ ଯେନ୍ତା ସେନ୍ତା କରି। ନାଇଁ ଶୁଭଲେ ବି ଭଏସ୍ ଓଭର୍ କରିଦେମି, ନାହେଲେ କପିରାଇଟ୍ ଆସିଯିବା ବେଲେ ବିପଦ୍ ହେବା। ଏଇଟା ଡାନ୍ସ ମାନେ କରୁଛନ୍, ଓଡ଼ିଶୀ ଡାନ୍ସ। ଆଉ ଏଇଟା ନାଇଁ କେଁ ବୁଝଉଥିଲେ ସମଲେଶ୍ୱରୀ ମା, ଯେନ୍ତା ତାଙ୍କର୍ ସବୁ ବୁଝଉଥିଲେ। ଆଉ ବହୁତ ଟେ ଲୋକ୍ ହେଇଥିଲେ। ଏଇଟା ଆମର୍ ଘରକେ ଗେଷ୍ଟ ବି ଆସିଛନ୍, ତ ସେମାନଙ୍କର୍ ସାଙ୍ଗେ ଏଇଟା ଦେଖି ଆସିଛେଁ। ବୋଇଲେ ସେ ମୋର୍ ଶାଶୁ ଶ୍ୱଶୁର୍ ଆଉ ନାନୀଟେ, ତାପରେ ଗୋଟେ ଭଉଣୀଟେ ଆଉ ଭାଞ୍ଜି ଆଉ ସେ ଭଞ୍ଜା, ତାଙ୍କର୍ ଛୁଆମାନେ, ଦାଦା, ସମସ୍ତେ ଏନ୍ତିକିରି ଆସିଛନ୍। ତ ସମସ୍ତେ ଏଇଟା ଦେଖି ଆସିଛୁଁ। ଆଉ ରାତିରେ ନାଇଁ କେଁ ବହୁତ ଭିଡ଼ ହଉଥିଲେ। ଆଉ ଏବେ ସମସ୍ତେ ଦର୍ଶନ କରିପାରିବେ। ଆଉ ଦେଖୁନ୍, କେତେ ବଢ଼ିଆ ପୁରା ଲାଇଟିଂ ଆସୁଛେ, ସବୁଆଡ଼େ ଲାଇଟ୍ରେ ସଜା ହେଇଛେ। ଆଉ ଏବେ ନାଇଁ କେଁ ସେ ଗଙ୍ଗା ଆଳତି ଭଲିଆ କରବେ, ଯେନ୍ଟା କି ନଦୀରେ କରବେ। ଆଉ ଆମେ ଦର୍ଶନ କରି ଯାଇଥିଲୁ ଭିତରକେ, ଆଉ ଦର୍ଶନ କରିକିରି ଆସ୍ଲୁନ। କେନ୍ତା ବଢ଼ିଆ ସଜା ହେଇଛେ ପୁରା ଫୁଲ୍ ଫୁଲ୍ରେ। କେତନି କେତେ ଭିଡ଼ିଓ ବନେଇଛେଁ, ବାକି ସବୁ ଏଡ଼୍ ନାଇଁ କରିପାରି। ଆଉ ଦେଖୁନ୍, କେତେ ବଢ଼ିଆ ଲାଇଟିଂ ସିଷ୍ଟମ୍ ମାନେ, ସବୁ ଲାଇଟ୍ ମାନେ ଚେଞ୍ଜ ହଉଥାଏ। ଆଉ ଏଇଟା ନାଇଁ କେଁ ବିରାଟ ଏରିଆ ପୁରା, ତ ସବୁଆଡ଼େ ଏନ୍ତା ସଜା ସୁଜି ହେଇଥିଲା। ଆଉ ଆଗରୁ କାଣା ନା ଟିକେ ନ ଖାଲି ଏଇ ଏରିଆ ଟିକେ ନ ଖାଲି ଥିଲା ସମଲେଇ ମନ୍ଦିର୍। ଏବେ ତ ପୁରା ସବୁଆଡ଼େ ପୁରା ବହୁତ ବିରାଟ ଏରିଆକେ ନେଇକିରି ମନ୍ଦିର୍ ବନା ହେଇଛେ, ଯେନ୍ଟା କି ଇନ ସମସ୍ତେ ପଡ଼ା ମାନେ ଥିଲା, ଘର୍ ମାନେ ଭାଙ୍ଗିକିରି ଏଟା ସବୁ ବନା ହେଇଛେ ବିରାଟ ଏରିଆର। ଆଉ ମୁଇଁ ସିଆଡ଼େ ବି ଦେଖେଇ ନେମି, ଯେନ୍ଟା କି ସେ ନଦୀ ଆଡ଼େ। ଆଉ ଏଇଟା ଆମେ ନଦୀ ଆଡ଼େ ଆସିଛୁଁ, ଯେନ୍ଟା କି ନଦୀର ସେ ମହାନଦୀ ଆଳତି ହେବା। ଆଉ ଏଇଟା ସବୁ ଲାଗିକିରି ହିଁ ସବୁ ବନା ହେଇଛେ। ଆଉ ଏଇଟା ମହାନଦୀଟା ସେ ଗଙ୍ଗାରେ ଯେନ୍ତା କି ଗଙ୍ଗା ଆଳତି ଦେସନ୍, ଏଇଟା ମହାନଦୀରେ ବି ମହାନଦୀ ଆଳତି ଦେବେ। ଏଇଟା ସବୁ ପ୍ରିପାରେସନ୍ ଚାଲିଛେ। ଆଉ ଲୋକ ଯେ ଇଆଡ଼େ ସବୁ ପଲେଇ ଆସିଲେନ ପୁରା ବହୁତ ଯେ, ଇଆଡ଼େ ବି ଯେତ୍କି ଲୋକ, ସେ ଭିତରେ ବି ସେତ୍କି ଲୋକ। ଆଉ ଲୋକ ତ ଯେତେ ଲୋକ ହେଇଯାଇଥିଲେ ଯେ ମୁଇଁ ତ କେବେ ବି ଦେଖି ନାଇଁ ଥାଇ ଏନ୍ତା ବି ହେସି ବୋଲି। ଇନ ଶୀତଳ ଷଷ୍ଠୀ ହେସି, ବାକି ଶୀତଳ ଷଷ୍ଠୀରୁ ବି ଗୋଟେ ଜାଦା ଲୋକ୍ ଏଥିରେ ହେଇଥିଲେ ସମଲେଇ ମନ୍ଦିର୍ ଯେନ୍ ପ୍ରତିଷ୍ଠା ହେଲା। ଆଉ ଏଇଟା ନାଇଁ କେଁ ଆଳତି ଚାଲିଛେ, ତାଙ୍କର୍ କାଣା କାଣା ମାନେ କରସନ୍ ଯେ ସବୁ ଚାଲିଛେ। ଏଇଟା କେତେଟା, ସାତଟା କି କେତେଟା, ସେ ପଣ୍ଡିତ ମାନେ, ତାଙ୍କର୍ ପୂଜାରୀ ମାନେ ଯେନ୍, ତାଙ୍କର୍ ଏଇଟା ଆଳତି ଦଉଥିଲେ। ଇନୁ ସେମାନେ ନିଜେ ନାଇଁ ଗାଉଥି, ଇନୁ କିନି ସଙ୍ଗ୍ ଲଗା ହେଇଥିଲା, ଯେନ୍ଟା କି ସେ ଗୁଟେ ହେନ୍ତା ଭଜନ୍ଟେ ଲଗା ହେଇଥିଲା। ଆଉ ମୁଇଁ ସେ ଭଜନ୍ ନାଇଁ ଶୁନେଇ ପାରେ, ଯେନ୍ଟା କି କପିରାଇଟ୍ ଆସିଯିବା, ସେଥିର୍ଲାଗି ନାଇଁ ଶୁନେଇ ପାରେ। ଆଉ ଏଇଟା ଦେଖୁନ୍ କେନ୍ତା, ଏନ୍ତା ଏଇଟା ନାଇଁ କେଁ ଗଙ୍ଗାରେ ବି ଏନ୍ତା ଆଳତି ହେସି। ମୁଇଁ ତ ନାଇଁ ଦେଖି, ବାକି ସମସ୍ତେ ଛାଡ଼ିଥିସନ୍ ଯେନ୍ ଦେଖିଛେଁ ସେନୁ ଯେ ଗଙ୍ଗାରେ ବି ଏନ୍ତା ଆଳତି ହେସି। ଆଉ ତାଙ୍କର୍ କାଣା କାଣା ନିୟମ ନୀତି ସବୁ ଏଇଟା କରୁଛନ୍ ପୁରା। ସେତେବେଳେ ବେଶୀ ସାଉଣ୍ଡ ଯେନ୍ ହଉଥିଲା କିନି, ମସ୍ତ ଲାଗୁଥିଲା ସେ ଗୀତର ସାଉଣ୍ଡ ମାନେ। ଆଉ ଲୋକ କେତେନି ପୁରା ଭିଡ଼ ହେଇଯାଇଥିଲେ। ବାକି ଇନୁ ସଜାସଜି ବି କେତେ କେତେ ବଢ଼ିଆ ହେଇଛେ। ଆଉ ସାରା ସମ୍ବଲପୁରର ବାହାରୁ ବି ଆସିଥିଲେ ବହୁତ ଦେଖି। ଦେଖୁନ୍, ଏଇଟା ବଢ଼ିଆ ପୁରା ମସ୍ତ ହେଇଛେ। ହେନ ତ ଆସ୍ ବୋଲି ନାଇଁ ଲାଗୁଥାଇ ଘରକେ। ଆଉ ଏଇଟା 4 ଦିନ ପୁରା ଚାଲବା। ତ 4 ଦିନ ଏଇଟା ମାନେ କେଁ ସବୁଦିନ କରବେ ଆଳତିଟା। ଇନୁ ଆଳତି ଘାଟ ଇଟା କରାହେଇଛେ, ତ ଇନୁ ସବୁଦିନ ଆଳତି ଘାଟ ଦୁଇଟା କରାହେଇଛେ ବୋଧେ। ତ ଇନୁ ସବୁଦିନ କରବେ, ବାକି ଇଟା 4 ଦିନ ଲଗାତାର ତାଙ୍କର୍ କରବେ, ଯେନ୍ଟାକି ଫଙ୍କସନ୍ ଟାଇପ୍ର। ଯେନ୍ ମନ୍ଦିର ପ୍ରତିଷ୍ଠା ହେଲା ପରେ 4 ଦିନ ଏଟା ତାଙ୍କର୍ ବହୁତ ଏଟା ଇଏ କରିକିରି କରବେ। ତାପରେ ସବୁଦିନ ତ ଇନ କରବେ ହିଁ କରବେ। ଆଉ ଦେଖି ଆସବେ ଆପଣମାନେ ବି, ଯେତେବେଲେ ବି ସୁବିଧା ହେବା, ଯେବେ ବି ସୁବିଧା ହେବା, ଆମର୍ ସମଲେଶ୍ୱରୀ ମନ୍ଦିର ଟିକେ ସମ୍ବଲପୁରରେ ଦେଖି ଆସବେ। ଆପଣମାନଙ୍କୁ ବି ବହୁତ ବଢ଼ିଆ ଲାଗ୍ବା। ମୋର୍ ଭଏସ୍ର ଲାଗି ମତେ ଟିକେ କଟିଗଲା କଟିଗଲା ଭଳିଆ ଲାଗୁଛେ ମୋର୍ ଆଡ଼ୁ। ଆଉ ଭଏସ୍ ଓଭର୍ କଲା ପରେ କେନ୍ତା ଶୁଭାଜି କିଏ ଜାନିଛେ, ବାକି ମତେ ଟିକେ ଅଡ଼୍ ଲାଗୁଛେ ଭଏସ୍ ଓଭର୍ କଲା ବେଲକେ। କପିରାଇଟ୍। କଷ୍ଟ ହଉଛେ, ରଡ଼ି ଦେଲେ ବି ଟିକେ ରଡ଼ି ନାଇଁ ହେବାର୍। ଆଉ ଦେଖୁନ୍ କେତେ ବଢ଼ିଆ କରି କରୁଛନ୍। ଆଉ ଏନ ତ ଆଗେ ଆଗେ ଠିଆ ହେଇଯାଇଥିଲେ ବେଲେ ପଛଆଡ଼କେ ବେଶୀ ସୁଟିଂ ନାଇଁ ହଉଥାଇ। ଆଉ ସବୁ କ୍ୟାମେରା ଧରିକିରି ଆଗେ ଆଗେ ଠିଆ ହେଇଯାଇଥିଲେ ସବୁ ବେଲେ ଭଲ୍ କରି ନାଇଁ ଦିଶୁଥାଇ। ଏବେ ଟିକେ ବଢ଼ିଆ ଦିଶୁଛେ। ଦେଖୁନ୍ କେତେଟା ବ୍ରାହ୍ମଣ ମାନେ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ଛଅଟା ତ ଦିଶୁଛନ୍, ସାତଟା ଅଛନ୍ ବୋଧେ କି କେତେଟା ଯେ, ମୁଇଁ ବି ଭଲସେ ନାଇଁ ଦେଖି ପାରବାର୍, ମୁଇଁ ଭିଡିଓ କରବାରେ ବେଶୀ ବ୍ୟସ୍ତ ଥିଲି। ଆଉ ଇନ ଯେନ୍ ସଙ୍ଗ୍ ମାନେ ଲାଗିଥାଏ, ମସ୍ତ ମସ୍ତ ଲାଗୁଥାଏ। ଆଉ ତାପରେ ଏଇଥିର୍ ପରେ ନା ଆଜ୍ଞା ଲାଇଟ୍ ସିଷ୍ଟମ୍ ଅଛେ। ଏଇନୁ ଦେଖି ସାରିଲେ ତାପରେ ଲାଇଟ୍ ସିଷ୍ଟମ୍ ଆଡ଼େ ଯିମୁ। ବାକି ଲାଇଟ୍ ସିଷ୍ଟମ୍ର ଭିଡିଓ ଏବେ ଇ ଭିଡିଓରେ ଦେଇ ନାଇଁ ପାରେ, ଲମ୍ବା ହେଇଯିବା ବହୁତ ଭିଡିଓ। ଇଟା ଆଲତିର ଖାଲି ଭିଡିଓ ମାନେ ଦେଇ ଦଉଛେଁ, ଦେଖୁନ୍। ଆର୍ ଇ ଟାଇମ୍କେ ଆଲତି ଦେଲା ବେଲକେ ନାଇକେଁ, ଆମ୍ବୁଲାନ୍ସଟେ ଆସି ଯାଇଛେ। ତ ଆମ୍ବୁଲାନ୍ସକେ କେନ୍ତିକିରି ଛାଡ଼ବେ ଯେ ଦେଖିବେ ଆଗକେ। ଆଉ ଏତେ ଭିଡ଼ ବି କିନି ଆମ୍ବୁଲାନ୍ସଟେ ଆସିଗଲା ବେଲେ କିନି ଆରାମସେ ପୁରା ଛାଡ଼ି ଦଉଛନ୍ ବାଟ୍। ବାକି ଆଗରୁ ଟିକେ ବାଟ୍ କରବାର୍ କଥା। ବାକି ବାଟ୍ ନାଇଁ କରି କେଁ ବାଗି ଲାଗୁଛେ, ଆଗରୁ ରାସ୍ତା ନାଇଁ ଛାଡ଼ି ବେଲେ ଅଚାନକ୍ ଟିକେ ସୁବିଧା କରିକି ରଖବାର୍ କଥା ଆଗରୁ। ଆଉ ଆମେ ବି ନାଇଁ ଜାନିଥାଇ, ପୁରା ଉବଡ଼ି ହେଇକରି ଥିଲୁ। ଏମାନେ ବି କେହି ବି ନାଇଁ ଜାନିଥିବେ ଯେ ଇଟା ବି ରାସ୍ତା। ରାସ୍ତା ତ ଅଛେ, ଜାନିଛନ୍ ସମସ୍ତେ, ବାକି ଏବେ ବି ସେ ଜାଗାରେ କ୍ଲୋଜ୍ କରିଦେବେ ଆଉ ଫେର୍ ଆମ୍ବୁଲାନ୍ସ ମାନେ ଏଇ ଭିତରୁ ହିଁ ଯିବା ବୋଲି ପବ୍ଲିକ୍ ତ ନାଇଁ ଜାନିଥାଇ। ବାକି ଅଚାନକ୍ ପୁରା ଆସିଗଲା ଆମ୍ବୁଲାନ୍ସ, ଦେଖୁନ୍ ଏବେ। ତ ଏଇଟା ନି ଗୁଟେ ସେକେଣ୍ଡ ବି ପୁରା ନାଇଁ ଅଟକି ଭଲିଆଟା, ପୁରା ସାଙ୍ଗେ ସାଙ୍ଗେ ସେ ଆବାଜ୍ ଯେନ୍ତା ଆସ୍ଲା କି ନି, ସାଙ୍ଗେ ସାଙ୍ଗେ ସମସ୍ତେ ତାଙ୍କର୍ ତାଙ୍କର୍ ସାଇଡ୍ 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 ବୁଲାବୁଲି ହେଇକିରି କେରେଇ ହେଇ ସାରିଥିଲେନ। ତାପରେ ଆରାମସେ ପଳେଇଗଲା ଆମ୍ବୁଲାନ୍ସ। ଏନ୍ତା ସାଙ୍ଗେ ସାଙ୍ଗେ ନିଷ୍ପତ୍ତି ନେଇଯିବାର୍ କଥା ନିଜେ ନିଜେ। ଆଉ ପ୍ରଶାସନ କରବା ବୋଲି କିଛି ଏନ୍ତିକିରି ଅଟକିବାର୍ କଥା ନାଇଁ। ପବ୍ଲିକ୍ ନିଜେ ନିଜେ ସବୁ ସାଇଡ୍ ଦେଇଦେଲେ। ଆଉ ବହୁତ ବହୁତ ବଢ଼ିଆ ଲାଗଲା ମତେ ଇ ଜିନିଷଟା ଦେଖିଲି ଯେ। ଆଉ ଦେଖୁନ୍, ଏବେ ଦେଖୁନ୍ କେତନି ଲୋକ। ଆଉ ଇଆଡ଼େ ଲାଇଟ୍ ସିଷ୍ଟମ୍, ଇଟା ଆମର୍ ଆଜ୍ଞା ଇଟା, ଆଉ ଇଟା ସମସ୍ତେ ଅଛନ୍। ଇଟା ଭଞ୍ଜା, ଆଉ ସେଟା ଦାଦା ପଛ୍ କରିଛନ୍, ଏଟା ଦାଦାଟେ, ଆଉ ସେଟା ମୋର୍ ଶ୍ୱଶୁର୍, ଆଉ ଇଟା ଆମର୍ ଛୁଆମାନେ, ଆଉ ଇନ ସମସ୍ତେ ଥିଲୁ। ଇଟା ଆମର୍ ବାବୁ ଇଟା, ଆଉ ଏଇଟା ଅମନ, ଅତୁଲ, ସେ ଦାଦାର ପୁଅ ଆଉ ସେ ଭଞ୍ଜାର ପୁଅ। ଆମର୍ ଶାଶୁ ବି ହେନ ଥିଲେ। ଆଉ ଏଇଟା ସମସ୍ତେ ଅଛନ୍, ଭଲ କରି ମୁଇଁ ନାଇଁ ଦେଖେଇ ଦେଇ ସମସ୍ତଙ୍କୁ। ଆଉ ସେଟା ଆମର୍ ଗ୍ରୁପ୍ ସବୁ ଅଛନ୍ ସେଟା। ତ ଏବେ ନାଇଁ ଏଇଟା ମୋର୍ ଶାଶୁ ଶାଲ୍ ଉଢ଼ିଛନ୍। ଆଉ ଏବେ ଆମେ ଘରକେ ଯିମୁ। ଆଉ ଆମେ ଗୁଟେ ଗାଡ଼ିରେ ଦୁଇ ଟ୍ରିପ୍ ହେଇକି ଆସିଥିଲୁ ଦୁଇଥର ହେଇକି, ତ ଦାଦାର ଗାଡ଼ିରେ, ଏ ଦାଦାର ଗାଡ଼ିରେ, ତ ଦୁଇ ଟ୍ରିପ୍ ହେଇକିରି ଯିମୁ ଘରକେ ଆଉ ଖାଇ ଖୁଆ କରି ଯିମୁ। ଆଉ ଭଲ୍ ଲାଗଲେ ମୋର୍ ଭିଡିଓକେ ଲାଇକ୍ଟେ କରବେ, ସେୟାରଟେ କରବେ, କମେଣ୍ଟଟେ କରବେ। ତାଙ୍କର ଆଲତି ନାଇଁ ସରିଥାଇ, ବାକି ଆମେ ଆଲତି ସରଲା ଆର୍ ପଲାମୁ ବେଲେ ଆଉ ଲାଇଟ୍ ସିଷ୍ଟମ୍ ଆଡ଼େ ତାପରେ ଯାଇଛୁଁ ବେଲେ କି ନାଇଁ, ଘରକେ ତ ନାଇଁ ଯାଇ ଲାଇଟ୍ ସିଷ୍ଟମ୍ ଆଡ଼େ ତାପରେ ଯାଇଛୁଁ। ବାକି ଲାଇଟ୍ ସିଷ୍ଟମ୍ର ଭିଡିଓ ନାଇଁ କେଁ ଏଥିର ନେକ୍ସଟ ଭିଡିଓରେ ମୁଇଁ ଯୋଡ଼ମି, ଏଇଟା ଲମ୍ବା ହେଇଯିବା ବୋଲି ନାଇଁ ଦେଇ। ତ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ରଖୁଛେଁ, ବାଏ।